253ଟା ଦାନା ଥିବା। ହେଁ? 253ଟା ଦାନା ଥିବା ଇଏ ତ। 253ଟା ଦାନା ଗୁଟେ ଖେଡ଼ରେ। ହେଁ? ଗୁଟେ ଖେଡ଼ ନୁହେଁ କାଣା? ଏଟା ପୁରା ଗନ୍ତି କରିଛ। ଆଉ ଓଜନ କେତେ ହେଲା? 45 ଗ୍ରାମ। ହେଁ? 45 ଗ୍ରାମ, 10 ଖେଡ଼କେ। 10 ଖେଡ଼କେ 45 ଗ୍ରାମ। ନର୍ମାଲି କେତେ ହେସି? ଆର ବାଲାଟା 33 ହେଲା ପରେ। 33? ମୋର୍ ସାଇଡ୍‌ରଟା। ଆଚ୍ଛା। 10 ଖେଡ଼କି। ବେଲେ ଏଇଟା ହେଲା 45। 45। ଆଉ ଦାନା ବି ବଢ଼ଲା। ଦାନା 1000ଟା ଦାନା। 10 ଖେଡ଼କି 100 100 ଦାନା ଫରକ ଥିଲା। ହଁ, 100 100 ଦାନା ଫରକ। ପତର ବି ଫରକ ଥିଲା। ପତର ବି ଫରକ ହେ, କଲର୍ ବି ଫରକ ହେ। ଇ ପତର ତାରଟା ଛୋଟ ଅଛି। ଏତ୍କି ଛୋଟ ଅଛି। ବେଲେ ତମେ ବ୍ୟବହାର କାଣା କରିଥିଲ? ମୁଇଁ ଇଟା ଷ୍ଟିମ୍ ରିଚ୍ ଆର୍ ସେଟ୍ ଆର୍ 99। ଷ୍ଟିମ୍ ରିଚ୍ ଆର୍ ସେଟ୍। ସେଟ୍‌କେ କେତେବେଲେ ବ୍ୟବହାର କରଲ? ରୁଇଲା ବେଲେ। ରୁଇଲା ବେଲେ। ଆର୍ ଷ୍ଟିମ୍ ରିଚ୍? ଷ୍ଟିମ୍ ରିଚ୍ ତିନ୍ ଥର ସ୍ପ୍ରେ ହେଇଛି। ଷ୍ଟିମ୍ ରିଚ୍ ସାଙ୍ଗେ କାଣା ଦେଲ? 99। ଆଉର୍ କିଛି ଦେଲ? ଆର୍ ବେଲେ ତାର୍ ସାଙ୍ଗେ କିଛି ନାଇଁ ଦେଇ। ନାଇଁ ଦେଇ। ଉଷୋ ମାରି। ହଁ। ସଢ଼ାର୍ ଲାଗି ଆଉ ଉଷୋ ମରା ହେଇଛି। ଆଉର୍ ବି ଗୁଟେ କିଛି। ଜହ ମୁଇଁ ନା ମାରି ଏଥର, ଯେତ୍କି ମରା ହେସି ନା ମରେ। ନାଇଁ ମାରେ। ସାତ ବୁଲ୍ ବି ମାରେ ସରନା ଧାନ। ଏଥର ତିନ୍ ବୁଲ୍ ଦେଇଛି। ନର୍ମାଲି ତମର ପାଖର ଖେତ୍ ମାନକେ କେତେ ବସ୍ତା ଧାନ? 30 ତ ଆଉ ଇଏ ବୋଲୁଛନ୍ ଇହାଦେ 30, 31। ଆମରଟା କେତେ ବାହାରବା? ଜହ ଭାବୁଛନ୍। କେତେ? 38। ହିସାବେ ଟାର୍ଗେଟ୍ ଅଛେ, ସେମାନେ 40 ବୋଲୁଛନ୍। ବାକି ଯିଏ କାଟିଛନ୍ ସେମାନେ 40 କହୁଛନ୍। କିନ୍ତୁ ତମର ହିସାବ ଅଛେ କି 38 ଆସବା ହିଁ ଆସବା। 38 ତ ମୋର୍ ନା। ଇଟା କାଏଁ ଧାନ ଏ? ଇଟା 1011। ଭଲ୍ ଦିଶୁଛେ ତ, ଗୋଲ୍ଡେନ୍ କଲର୍ ପୁରା ଏକଦମ୍। ଚମକ ବି ଅଲଗା ଅଛେ। କେତେ ଧାନ ଅଛେ ନା ଦେଖ। ହଁ, ଧାନ ବି ବହୁତ ଅଛେ। ବେଲେ ଏଥର ଡାଲୁଆ ଥି? ଡାଲୁଆ ଥି କରବା। ଜୋରଦାର। ଆଉ ସବୁ ତ ହେନ୍ତେ ନା, ସବୁ କରିଛେଁ ମୁଇଁ, ବାକି ଟୋଟାଲ। ଟୋଟାଲ। ଡାଲୁଆରେ ପୁଣି ଅଧିକା ଦେଖମା ଅଲଗା ଲୋକ। ଆଉ ଚାଷୀମାନେ ବି କହୁଥିବେ କିଛି? ହଁ, ଗୁଟେକେ ଦେଇଛି ନା, ମାରିଛି, ଦୁଇ ଲୋକ ଦେଇଥିଲି। ହଁ। ଗୁଟେ ଟିକେ ଦମ୍ ନା କଲା ଆରୁ ନା ମାରଲା, ତାର୍ ଘରେ ଥିନି ଯେ ମତେ ବୋଲିଦେଲା ପଛେକା, ମାରିଦେଲେ ହେଇଥିଲା, ହୋ ତୁମରଟା ଦେଖ ତ ଧାନ କେତେ ଆର୍ ମୁଇଁ ଇଟାଟା ନାନ ଏତ୍କି ଆନ୍ଧ୍ରାଟା ବଏଲା। ହଁ। ମୋର୍ ପାଖେ ଆନ୍ଧ୍ରା ଟିକେ କରସି ତ। ମାନେ, କେନ୍ତା ତ ମାଇଲ ହୋ ମୁଇଁ। ବେଲେ ସେଟ୍ କେନ୍ତା ଅଛେ ଦେଖମା? କାଣା କି? ସେଟ୍। ବୋତଲ? ହଁ। ସେଟା ଆର ସାଇଡ୍ ଥି ଥିବା କେ? ଓହୋ। ସେଟ୍। ଇଟା ସେଟ୍, ଇଟା ମାଟିରେ ଦେଉଛ। ନାଇଁ କେଁ? ଆଉ ଷ୍ଟିମ୍ ରିଚ୍? ଷ୍ଟିମ୍ ରିଚ୍ ଅଛି। ତାର ସଙ୍ଗେ ଯେନ୍ 99। 99। ଇଥର ଏତ୍କି ନ ଦେଇଛ। ଆଗକେ ଫେର୍? CFC ବି ଦେମା। ହଁ। CFC ର ବି କାମ୍ ଥିବା। ମୋର୍ ଗାଏ ତ ପୁରା ଅଲଗା ଦିଶୁଛେ। ହଁ, ଗାଏ ମାନକେ CFC ଦଉଛ? CFC ଅଛେ କାଁ ହେଥି? ହାଁ? ତମର CFC ରଖିଛ? ଅଛି। ବେଲେ ଇଟା କାଣା ଗାଏ ମାନକେ ଦଉଛ? ମୋର୍ ଗାଏକେ ଦଉଛେଁ। କେନ୍ତା ରିଜଲ୍ଟ ଅଛେ? ଗାଏ ମୋର୍ ତ ଶୁଖି ଯାଇଥିଲା ପୁରା, ଇହା ବଢ଼ିଆ ଅଛେ। ମସ୍ତ ହେଇଛେ। ବାକି ଗୁରସ୍ ନା ଦେବା, ଫଲିଛେ। ଫଲିଛେ। ଏଖେନ୍ ଗୁରସ୍ ଦେବାର ଟାଇମ୍ ଆସଲେ ଗୁରସ୍। ଗୁଟେ ଗୁରସ୍ ଦେବା, ଗୁଟେ ଗରମ ବି ଇଦି ପୁରା ଠିକ୍ ଆଉଛେ। ପୁରା ଗରମ ଠିକ୍ ଆସିଗଲା। ଗରମ ଆଉଛେ। ହଁ। ଯାହା ହଉ, ଭଲ୍ ଏ, ଆପଣଙ୍କର ଏରିଆରେ ଇଟା ଉପଯୋଗ ହେବାର କଥା, ଆପଣ ସେଥି ଉପରେ ଧ୍ୟାନ ଦେବେ ଆଉ।